ସାଙ୍ଗମାନେ, ବହୁତ ଦିନରୁ ଇଚ୍ଛା ଥିଲା ସମଲେଇ ମନ୍ଦିରକେ ଆସବାର୍ ଲାଗି, ତ ଆଜି ଫାଇନାଲି ସୁଯୋଗ ମିଲିଗଲା ସମଲେଇ ମନ୍ଦିରକେ ଆସବାର୍ ଲାଗି। ତ ବହୁତ ହି ଖୁସି ଲାଗୁଛେ। ପାଖାପାଖି 7-8 ମାସ ଆଗରୁ ଆମେ ଇନକେ ଆସିଥିଲୁ। ତ ଦେଖିପାରୁଥିବେ, ସମଲେଇ ମନ୍ଦିରର ଇ ଦୃଶ୍ୟଟା ବହୁତ ହି ବଢ଼ିଆ ଲାଗୁଛେ, ପୁରା ନିଟ୍ ଆଣ୍ଡ କ୍ଲିନ୍। ଆଉ ବହୁତ ଭାଷ୍ଟ ଏରିଆରୁ ସବୁ କନଷ୍ଟ୍ରକ୍ସନ୍ କାମ ହେଇଛେ, ମନ୍ଦିର ଫନ୍ଦିର ବନା ହେଇଛେ, ଗେଟ୍ ବନା ହେଇଛେ, ବହୁତ ହି ବଢ଼ିଆ ଲାଗୁଛେ। ତ ମନ୍ଦିର ଇହାଦେ ଖୁଲା ରହିଛେ କି ବନ୍ଦ ରହିଛେ, ପଚରାମା। ଦାଦା, ଟିକେ ଶୁନ ତ, ଇହାଦେ ମନ୍ଦିର ଖୁଲା ଅଛେ କି ବନ୍ଦ ଅଛେ? ମହାପ୍ରଭୁଙ୍କର ଦର୍ଶନ କରି ହେବା? ଇହାଦେ ଭୋଗ ଖାଇବାର ଟାଇମ୍, ତ ଦେଖୁନ୍, ପଚରାମା। ଦାଦା, ଭୋଗ କେତେବେଲେ ତକ୍ ମିଲବା ଇନ? ଆଜ୍ଞା? ଭୋଗ କେତେ? 2:30 ବଜେ। 2:30 ବଜେ ତକ୍। ଯାଅ, ହାଡ଼ୁ ଆଉଥିମା। ତ 2 ବାଜିଗଲାନ, ଭୋଗ ଖାଇବାର ଟାଇମ୍ 2:30 ବଜେ ତକ୍ ଅଛେ। ତ ଇଟା ମୋର୍ ଝିଅ ଖେଲବାର୍ ଲାଗି ତାର୍ ଜାଗାଟେ ପାଇଲା ଯେ ପୁରା ବିନ୍ଦାସ ଖେଲୁଛେ। ମନ୍ଦିରଟା ଯେତ୍କି ଏରିଆରୁ ବନା ହେଇଛେ, ବୁଲବାର୍ ଲାଗି ପୁରା 2 ଘଣ୍ଟା ଲାଗିଯିବା। ହେଥିର୍ ଲାଗି ଗାଡ଼ିର ସୁବିଧା ବି କରାହେଇଛେ, ବଗିର ସୁବିଧା କରାହେଇଛେ। ତ ମା'ଙ୍କନେ ଚଢ଼ାବାର୍ ଲାଗି ଭୋଗ ଧରି ଆନଲି। ତ ଇହାଦେ ଯିମା ଆଗକେ। ଖାଲି ଅଛନ୍, ଇହାଦେ ମା'ଙ୍କର ଦର୍ଶନ ଆରାମସେ କରିହେବା। ଦେଖିପାରୁଥିବେ ମା'ଙ୍କର ମନ୍ଦିର, ସମଲେଇ ମନ୍ଦିର। ମା'ଙ୍କର ଦର୍ଶନ ପୁରା ଆରାମସେ ହେଇଗଲା। ତ ଇ ଦାଦାର ଦୁକାନୁ ମୁଇଁ ମା'ଙ୍କର ଲାଗି ଭୋଗ ନେଇଥିଲି। ତ ଜାନବାକେ ପାଇଲି ଯେ ଇ ଦାଦା ଆମର ବିଏମପୁରରେ ମ୍ୟାରେଜ୍ କରିଛେ। ଦା, ବିଏମପୁରରେ ମ୍ୟାରେଜ୍ କରିଛ? କେନେ ମ୍ୟାରେଜ୍ କରିଛ? ବିଏମପୁର କେନ୍ ଗାଁ? କେନପାଲି। କେନପାଲିରେ ଦାଦା ମ୍ୟାରେଜ୍ କରିଛନ୍। ତ ଯାହା ବି ହଉ, ଗୁଟେ ଖୁସିର କଥା। ଆଉ ମୋର୍ ପଛଆଡ଼େ ଦେଖିପାରୁଥିବେ, ଅଲଗା ଆଡ଼ୁ ବୋଧେ ଇ ମହିଳାମାନେ ଆସିଛନ୍। ହିନ୍ଦୀରେ କଥା ଲାଗୁଛନ୍। ପଚରାମା କେନୁ ଆସିଛନ୍ ଯେ। मैडम, कहाँ से आई हैं? मैडम, कहाँ से आई हैं? हाँ? छत्तीसगढ़, बलौदा बाजार। छत्तीसगढ़? हाँ। कैसे, बस से आई हैं? बस। कौन सा बाजार? बलौदा बाजार। ବଲୌଦା ବଜାର। ତ କାଇଁ ବଜାର କହିଲେ ନାଇଁ ବୁଝିପାରିଲି, ବାକି ଛତିଶଗଡ଼ରୁ ଆସିଛନ୍, କେତେ ଦୁରିଆରୁ ଆସିଛନ୍ ନାଇଁ? ଦାଦା, ଏଇଟା ପ୍ୟାକ୍ କରିଦିଅ। ତ ସାଙ୍ଗମାନେ, ଦେଖିପାରୁଥିବେ ମା'ଙ୍କର ଭବ୍ୟ ମନ୍ଦିର। ସାଙ୍ଗମାନେ, ମନ୍ଦିରଟା ତ ଦେଖିଲେ, ତ ଓଭର ବ୍ରିଜଟା ମୁଇଁ ଦେଖେଇ ଦଉଛେ। ସେଟା ଓଭର ବ୍ରିଜ, ଜୁମ୍ ଟିକେ କରିଦଉଛେ। Over bridge. ତ ଇହାଦେ ହେଇଗଲାନ ଟାଇମ୍ 2:30। ତ ଇହାଦେ ପ୍ରସାଦ ମିଲବା କି ନାଇଁ ଦେଖମା, ଯଦି ନାଇଁ ମିଲବା ତ ବାହାରେ ଚେଷ୍ଟା କର୍ମା, ବାହାରେ କିଛି ଖାଇବାର୍ ଲାଗି। ଆର୍ ମିଲିଗଲା ତ ବହୁତ ବଢ଼ିଆ। ଏତ୍କି ଲାଇଟ୍ ଲାଗିଛେ, ଦେଖେଇ ଦଉଛେ, ଦେଖିପାରୁଥିବେ ବହୁତ ଗୁଡ଼ାଏ ଲାଇଟ୍ ଲାଗିଛେ। ରାତିରେ ଆସିଲେ ରାତିର୍ ଭିଉଟା ବହୁତ ବଢ଼ିଆ ଦିଶସି। ମୁଇଁ କେଭେ ତ ଆସି ନାଇଁ ପାରି, ତ ଦେଖମା କେଭେ ଯଦି ସୁବିଧା ହେବା ଫେର୍ ଇନେ ରହିକିରି ଇନର୍ ନାଇଟ୍ ଭିଉଟା ଟିକେ ଦେଖମା। ପ୍ରସାଦ ଆମକୁ ମିଲିଗଲା, ଦେଖିପାରୁଥିବେ, ଆଉ ବହୁତ ବଢ଼ିଆ। ଫେର୍ ପ୍ରସାଦ ଖାଇକିରି ବାହାରମା। ତ ସାଙ୍ଗମାନେ, ଆଜି ସମଲେଇ ମନ୍ଦିର ଆସ୍ଲୁ, ତ ଆମେ ବୁଲାବୁଲି କଲୁ। ପାଖାପାଖି ଆମେ କେତେ ମାସ ପରେ ଆସ୍ଲା? ଆମେ ପାଖାପାଖି 8 ମାସ ହେଇଯିବା ନା। 8 ମାସ ଆଗରୁ ଆମେ ଆସିଥିଲୁ, ବାକି ମଝିରେ ଆସ୍ମା ଆସ୍ମା ବୋଲୁଥିଲା ନାଇଁ କେଁ? କିନ୍ତୁ ଆସି ନାଇଁ ହଉଥାଇ। ଆଜି ଗୁଟେ ସୁଯୋଗ ମିଲଲା, ଆସ୍ଲୁ, ବହୁତ ହି ବଢ଼ିଆ ଲାଗଲା। ଆଉ ଇନେ ପ୍ରସାଦ ଖାଇଲ, କେନ୍ତା ଲାଗଲା? ଭଲ୍ ଲାଗଲା। ଭଲ୍ ଲାଗଲା। ତାରପରେ ଆର୍ ଗୁଟେ ବହୁତ ବଢ଼ିଆ ଜିନିଷ ଯେ ମା'ଙ୍କର ଆଜି ଆମେ ଆରାମସେ ଦର୍ଶନ କଲୁ। ବହୁତ ହି ବଢ଼ିଆ ଲାଗଲା। ତମକୁ କେନ୍ତା ଲାଗଲା? ମା'ଙ୍କର ଦର୍ଶନ କରିକି ବହୁତ ଖୁସି ଲାଗଲା। ବହୁତ ଖୁସି ଲାଗଲା।